ପାୱାର ଦେଖାଲା ପରେ ନିକେ ଲଭ୍। ପଏଣ୍ଟ ଛାଡ଼ି ଦେବୁ। ଲଭ୍ କରି ବସ। 22, 25, 26। 26 ବି। 27। ଇଏ ବା, ମୁଇଁ ଆମର ନାଇଁ ହାକବାର ତାହେଲେ ବୋ। ହାକ ବୋ। 42 ବୋ। ଅଛେ ବୋ। ସବୁ ଅଛେ। ସବୁ ଅଛେ। ନେ ସେଟା ନେ। ହଁ, ରଙ୍ଗ ବନାମି, ଏ କେନ୍ଟାରେ ରଙ୍ଗ ଦିଅ। ଆଦେ ରଙ୍ଗ ଆଦେ। ଇଟା କେଁ? ହଁ। ସବୁ ଅଛେ। ହଇରେ ବାଘଧରା, ଇନେ ସିନା ସବୁ ଅଛେ, ଘରେ କିଛି ନିନ ଯେ। ଇନେ 18, 17, 42, 28 ସବୁ ଅଛେ। ଘରେ ଚାଉଲ ନିନ, ପନିପରିବା ନିନ, ଶାଗ ନିନ, ଦାଇଲ ନିନ, କିଛି ନିନ। ଅଛେ ରେ। ତୋର ତାସ ଖେଲା ଥି ତୋର ମୁଡ୍ ବାହାର କରା, ଆର୍ ଘରର କଥା ଥି ମୁଡ୍ ଢୁକା। କାଣା ମୁଡ୍ ଢୁକମି, ମାରି ଦେଲା ବୋ ଭାଇ, ତାସ ଖେଲଲା ବେଲେ ତି କାନ କେ ବେଜାର ବେଜାର କରୁଛୁ ରେ ତୁଇ? ଘରେ କିଛି ନାଇଁ ନ ରେ। ଅଛି ଏ ବାବା। ଅଛେ ରେ। ଅଛି ଏ ବାବା, ଦେଖ। କାମ କବାର୍ ନି ନଉ? କାମ କବାର୍ ନି ଯୋ? କାମ କବାର୍ ଯାତି ଯେ ଟିକେ ପିଇ ଦେଇଛେଁ ରେ। ଯଦି ପିଇ କରି ଯଦି କାମ କରି ଗଲି ନା କାଁ, ମାଲିକର ତ ଗାଡ଼ି ଧରମି, ଗାଡ଼ି ଧରି କରି କାମ ସାଇଟ୍ କେ ଯିମି, କାମ ସାଇଟ୍ ନୁ ଗଲା ବେଲେ ରୁଡ଼େ ଯଦି ଟ୍ରାଫିକ୍ ପୁଲିସ ଧରି ପକାଲା, କେତେ କେତେ ହଜାର ଟଙ୍କା ଫାଇନ୍ ଲାଗବା, ଲାଖେ ଟଙ୍କା ବି ବତେଇ ଦେବା। ବେଲେ ତୋର ବୁଆ ଦେବା ପଇସା? ମୋର୍ ବୁଆ କାଁ କରି ଦେତା, ତୁଇ ମଦ ପିଇ କରି ଗାଡ଼ି ଚଲାବୁ ଯେ? ବେଲେ ନାଇଁ, ଆଜ୍ ସାଙ୍ଗ ସରସାଥି ଟିକେ ପିଇ ଦେଲୁ କି ନି, ବେଲେ ହେତି ଲାଗି ନାଇଁ ଯା ବୋଲଛେଁ। ବେଲେ ତୁଇ ଆଜି ପିଇଲୁ ଗାଡ଼ି ନି ଚଲଉ, କାଲି ପିଇବୁ ଗାଡ଼ି ନି ଚଲଉ, ପରଦିନ ପିଇବୁ ଗାଡ଼ି ନି ଚଲଉ, ମାସ ମାସ ବରସ ବରସ ତୁଇ ତ ସବୁଦିନ ପିଇଲା ଲୋକ୍। ଯେ ଶୁନ୍ ତ, ମୋର୍ ପଇସା ତୁଇ ନାଇଁ ପିଇ ରେ, ମୋର୍ ପଇସା ତୁଇ ନାଇଁ ପିଇ, ଆଦେ ସୁମନ୍ତ ଦାଦା। ଯାର୍ ପଇସା ତୁ ପିଇ, ତୁଇ ଯଦି କାମ କବାର୍ ନି ଯିବୁ ବେଲେ ତ ଭୁକେ ମରମୁ ନା ଆମେ ଏକା। ତୁଇ ତ ମଦ ପିଇଲେ ତୋର ଭୁକେ। ଶୁନ ତ ଗୋ, ତୁମେ ବି ରବିବାର ଦିନ ବି ପିଇନେ ଲୋକ ଆଜି। ଇ ବା ଦେଖ ଗୋ, ଡେଡ୍ ଶ୍ୱଶୁର ବଲବାର ପଟି କେ ଛି ପକାସ ଯେ। ଦେଖ ଗୋ ତୁମର କଥା। ଏ ରେ, ଛିବୁ ନା ରେ, ଇତାର କେ ତୁଇ। ତୁଇ ଶୁନ୍ ତ, ଗୁଟେ କଥା, ମୋର୍ କଥା ଶୁନ୍। ହଁ। ତୁଇ ଯେନ୍ ହେ ମଦ ପିଇ କରି ଯେନ୍ ଗାଡ଼ି ନି ଚଲଉ, ହଁ। ତୁଇ ଯେନ୍ ଗାଡ଼ି, ତାର ମାନେ କାମ ନି କରୁ, ହଁ। ବେଲେ ମାଲିକ ତୋତେ ଘରୁ ଖେଦି ଦେବା। କେନ୍ତା? ଅଲଗା ମାଲିକ ନେ ଯା। ଅଲଗା ମାଲିକ କେ ଯିମି। ହଁ। ପାୱାର ଟିଲର ଚଲାମି ରେ। ଭୁକେ ମରି ସାରିଲା ପରେ, ଭୁକେ ମରି ସାରିଲା ପରେ ଗାଡ଼ି ଚଲେଇ ଯିବୁ। ଭୁକେ। ଭୁକେ ନା ମରେ। ଭୁକେ ନା ମରୁ। ତୁଇ ପଛକେ ମରି ଯିବୁ, ମୁଇଁ କେନା ମରମି? ଆଦେ। ହଁ, ତୁଇ ତ ମଦ ପିଇ କରି ତୋର କାମ ହେଇଯିବା। ତୁଇ ଭୁକେ କାଁ କରି ମରି ଯିବୁ? ଶୁନ୍ ତ, ହଁ। ଇନ ତାସ ଖେଲା ଛାଡ଼ ଆର୍ ଘରକେ ଚାଲ ତୁନ୍ ସାଗାନି। ମାରି। ବହୁତ କଥା କହିଲୁ ନ ତୁଇ। ତମେ ଟଙ୍କିଆ ଚାଉଲ ନା ପାଇବାର ବୋ ତୁମେ? ହେଟା ବି ପଇସା ଦେଲେ ପିଇ କରି ପଲେଇ ଆଏସି, ହେ ପଇସାରୁ ଚାଉଲ ନାଇଁ ଆନେ। ଓ ଦାଦା, 20 ଟଙ୍କା ଦେସି, 20 ଟଙ୍କା ଥି କାଣା ହେବା ହୋ? 20 ଟଙ୍କା ନାଇଁ, କାଣା ଟଙ୍କିଆ ଚାଉଲ 100 ଟଙ୍କା ଥି ଆନତୁ ତୁଇ? ହଁ, ବେଲେ 20 ଟଙ୍କା ଦେବୁ ଯେ କାଣା ପିଆ ଖିଆ ନାଇଁ କରେ କାଁ? ହେଥିର୍ ଲାଗି ଚାଉଲ 3-4 କେଜି ବିକି ଦେସି। ହେଟା ବିକି କରି ମଦ ପିଇ ଦେସି। ଆର୍ କାନ୍ତା କରବ ହୋ? ହଏ, ହଏ, ଟଙ୍କିଆ ଚାଉଲ ପହେଲା ଦିନୁ କିଏ ଆର୍ କବାର କରି ଯାଉଛେ ହୋ? ବୁଡ଼ବକ୍ କାହିଁ, ଆମେ ତ ଦିନେ କବାର କଲେ ମାସ ସାରା ଚଲମୁଛୁ। ଦିନେ ଗଲେ ଜିରା ମସଲା ଟିକେ ଘିନଲେ, ବାବୁରେ, ବାବୁରେ, ଆମର ସବୁଦିନ ଚଲଲା, ଝୁରି ଝୁରି ମାରମୁ, ବେଶ ଆରାମସେ ଶୁଇଥିମୁ। ଯେ ହେ ଦିନେ କଟା ବି ନାଇଁ ନ ଯେ ଘରେ, ହେ ଦିନେ କଟା ବି ମଦ ପିଇ ଦେଇକରି ପଲେଇ ଆଇଲେ କେନୁ ଆଏବା ମସଲା? ହଁ, ମସଲା ଚୁରେ ନାଇଁ ହୁଏ ନା। ମସଲା ଚୁରେ, ତୋର ବୁଆ, ହଁ, ଚାଲ, ନାଇଁ, ଯା, ଯା, ଯା। ତୁନ୍ ଶାଗ ଘିନି କରି ଆନବୁ ଯା, ବହୁତ କଥା କହୁଛୁ। ଚାଲ ବେ। ହଁ। ଡାକବ କଲେ ମତେ। ଚଲ ରେ। 42 ଶାଗି କରି ଯାଉ, ଯା। ମେ ଆଜି ବୁଧିଆ ମେ ପର ଖାଇ। ଇ ପଛଘୁଚିଆ କି ସାଇକେଲଟା ରଖ ସବୁ, ଇତାକେ ମନା ଯଚନା। ଭରକ କିନା ବାହାରି ଯାଉଛ ଯେ। ର, ର। ଇ ତାଲା ଥି ଫିତା କେ ବାନ୍ଧିଛେ? ଇଟା ସେ ଭୁତଲୁର କାମ ଏ। ସାଇକେଲ କାରଟା। ସାଇକେଲ, ଇତେ କାଁ ହେଲେ ଯେ ମଙ୍ଗନା ଦେବୁ ସାଇକେଲ କହ ତ? ତାର ବୁଆ ଯୌତୁକ ଦେଲା ବୋଲି ମଙ୍ଗନା ଦେବୁ। ହୋସରେ ଥିସୁ କାଁ ତୁଇ? ଯେ କଥା କହୁଛୁ। ବୁଆ ଗୋ, ଲେଖରି ଲୁଖରା ଦେଖ, ଇଟା ଇଜତ ନା ରହେ ରେ, ଇନ୍ତାଟା ନାଇଁ ବାନ୍ଧବୁ ସାଇକେଲ। ଯେ ତୁଇ ଭରକ କିନା ଯେନ୍ ବାହାରି ଯାଉଛୁ, ଲିଷ୍ଟଟା ଧରିଛୁ? ଲିଷ୍ଟ ଫେରି ଧରି କରି ଯିମି। ଓହୋ, ବିନା ଲିଷ୍ଟରେ ତୁଇ ଯେନ୍ ସୋର କରା କରସୁ ଯେ ତ ନି କହନ। ହଁ, କାଁ କାଣା ଅଛେ ଦେ। ନେ। ର। ପନିପରିବା ଆନବ। ର, ର, ମୁଇଁ ଦେଖସି ର। କିଛି ନି ବୁଝି ପାର। ହଁ। ତାକେ ଦେଲେ ବୁଝବା ସେ, ମୁଇଁ ଖାଲି କହି ଦଉଛେ, କାନେ ଭର। ହଁ। ଚାଉଲ ନିନ, ଡାଏଲ ଆନବ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ଯାହା ଯାହା ହଳଦୀ ଗୁଣ୍ଡ, ଯେତ୍କି ସବୁ ମସଲା ଗୁଣ୍ଡ ଯେତ୍କି ଯିବା ନିକେ ସବୁ ଆନବ। ତାପରେ ଶୁଖା ଝୁରି ବି ଟିକେ ଆନିଥିବ, ଆଉ ଜିଲା ଝୁରି ଟିକେ ପାଇବ ବେଲେ ଆନିଥିବ, ହେଲା। ଆର୍ ଦେଖ, ମଦ ମୁଦା ବାଟେ ନାଇଁ ପିଇବ। ହଁ। ଆଉ ଭଲସେ ଆଏବ, ହଁ। ଆର୍ ଜଲଦି ଆଏବ, ଆର୍ ଶସ୍ତାଟା ଆନବ, ଆର୍ କୁହା ପୁଖରା ନି ଆନବ। କଡିଟା ନାଇଁ କହେଲୁ ଯେ, ଭୁଲି ଗଲୁ କାଁ ହେଟା? ହଁ ଗା, ଠିକ୍ କହେଲ, ପାସରି ଦେଇଥିଲି, ଦେଖୁଛ? ଯେ ଶୁନ୍ ତ, ତୋର୍ କେ ମରି ମୁରା ଯାଇଛନ୍ ବେଲ୍, ବିସର୍ ବୁସରା ଖାଇବୁ କାଏଁ ଯେ, ଏଡ଼କି ବଡ଼ ଲିଷ୍ଟଟେ ଦେଇଦେଲୁ। ପରା କରାର୍ ଭୁଜି ଦେବୁ ବେଲ୍? ଦେଖ ତ, ଏତେ ଦିନ ଆମର୍ ଘରେ କିଛି ନି ଥାଇ ଯେ, ପରା ପାଟକରନୁ ମାଗି ମାଗି ଆନିକରି ଚଲୁଥିଲା। ହଁ ଯେ, ଆର୍ 2-4 ଦିନ ମାଗି ଦେଇଥିତୁ। କାଁ ବୋଲଥିତେ ହେମାନେ ମତେ? କାଁ ବୋଲଥିତେ, ହେତେ ଦିନ ଜାଣା କହୁଥିଲେ, ହେଇଟା କହିଥିତେ, ଆଉ ଏତକା କାଣା କହିଥିତେ? ହେମାନଙ୍କୁ ଫେର୍ ଫିରାମା ଯେ ଇହାଦେ ଆନଲେ। ଇଟା ଫିରାବୁ? ମାରି ଦେଲା ଗୋ ବୁଆଇ। ଏ ଫିରାବାର୍ କେ ଇଟା ଘିନେ ବୋଲଛୁ ତୁଇ? ନାଇଁ, ଘରର୍ ଲାଗି, ଘରର୍ ହଁ, ଲାଗି। ଘରେ କି ତୁନ୍ ଶାଗ୍ କେ ଆନସି? ସବୁଦିନ ତୁଇ ସବୁଦିନ ଆନି ଦେସୁ କାଏଁ? ୟା କୁହି ବିଲି ଯିବା, ଇଟା କାଁ କରବୁ ଆନି କରି? ଏତେ କଥା ନାଇଁ, ତମେ ଯ ତ ଆନି ଯ। ଯେତ୍କି କହିଲି। ଆର୍ ଦେଖି କରି କୁହା ପୁଖରା ଆନବନି, ଆର୍ ଶସ୍ତା ଶସ୍ତା ଆନବ ଦେଖି କରି। ଶସ୍ତା ଶସ୍ତା ଆନମି। ଆର୍ ନାଇଁ, ଯେତ୍କି ବେଲେ ସେତ୍କି ଧରେଇ ଦେବ କେଁ? ହଁ, ସେ ତାନୁ ମାଲିକ୍ ନୁ ପଏସା ନେମି ଆର୍ କାଁ କରମି କହ? ଯେନ୍ତା କର। ଘରକେ ସାମାନ ଆଇବାର କଥା। ହଁ, ଯ। ଇ ଲେଖରି ଜେଖରି ଆର୍ କାଲ୍ ଖାଲି ଲେଖରି କେ ବାନ୍ଧି ତୁ ସାଇକେଲ, ଭୁତଲୁ କେ ବଜାମି ମୁଇଁ। ସାଇକେଲ ନିଜେ ଦେବା ଆର୍ କହେବା ମତେ। ହଁ, ତୁଇ ଘରକେ ଯା, ଏନୁ କାଣା ଗୁଟେ ଛେକି ହଉଛୁ ବା। ର, ଏନ୍ତା ତାର ବୁଆ ସାଇକେଲ ଟେ ଦେଇଛେ, ଦେଖ, ପମ୍ପ ଭି ନାଇନ ରେ, ପମ୍ପ ଭି ନାଇନ ରେ, ଇଟା କେ ଉତରଲ ଯେ? ଇତି ଭି ଦେଖସି, ଇତି ଭି ଇଟା କେତେବେଲେ ଫୁଟି ଯିବା ଚକା। ହଁ, ହେଲା, ଚଲ୍। ଏ ବା ଦାଦା, କେତେବେଲୁ ଖେଲି ସାରିଦେଲ ବୋ? ତୁଇ ଯେତେବେଲେ ପଲାଲୁ ବୋ, ତାସ୍ ବନ୍ଦ କଲୁ, ଆର୍ କାଁ କରବୁ? ଓହୋ। କାଁ କରି ଖେଲମୁ ଆରୁ? ହଁ, ହଁ, ହଁ। ଗଲୁ ଇଟା ତୁଇ ଇଟା। ଏ, ବଜାର ଯାଉଛେଁ ବୋ, ହେ ମାଝିର୍ ଚଲନ୍ କାଣା କହେବୁ? ହଁ, ହଁ, ଠିକ୍ କରୁଛୁ। ଏନ୍ତା କରୁଛେ ଯେ ନାଇଁ କହବୁ ଦାଦା। ହଁ। ମାରି ଦେବାର୍ ବଡ଼ ବେଲ୍ ନାଇଁ ବୋ ହେତାର୍। ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି ବଏଲା। ପଥର ପଡ଼ିଲେ ସହି କାଏଁ ନ ବୋ, ଇ ବାଢ଼ୁନ୍ ଦେଖିଆ ଜାଣା ପାରୁଛେ ତାଣା ଖବଡ଼ଉଛେ, କେନ୍ତେ ସହେବୁ କହ ତ? ଆରେ ଆମର୍ ଚାର୍ ଚାରଟା ଛୁଆ ଅଛନ୍, ସକଲି ବୁଟଲି କରି ଆମେ ଚଲଉଛୁଁ, ତୋର୍ ଛୁଆ ଗୁଟେ ନାଇଁ ହେବାର୍ ତାହେଲେ ତୁଇ ଯଦି ପରିବାରଟେ ଚଲେଇ ନାଇଁ ପାରବାର୍ ବଏଲେ। କାଁ କରବୁ କହ? ଟେକ୍ନିକ୍ ଅଛେ ସବୁ। ଦୁଇଟା ଛୁଆ ବୋ, ଦୁଇଟା ଛୁଆ ହେଲେ ନ ତୁଇ ନୁହେଁ ଜାନୁ। କେନ ତାର୍ ମାମୁଁ ଘରନୁ ରଖିଛୁ କେଁ? ହଁ, ପଢୁଛନ୍ ବୋ। ହଁ। ହଁ। ଏ କାଣା କାଣା ଆନବୁ, ବଡ଼େ ବେଗଟେ ଧଇଲୁ ନ ଯେ? ଏ ବୁଆ, କାଁ କାଣା ବାଇଗନ୍, ପାତଲ୍ ଘଣ୍ଟା, କାଁ କାଣା ତ ବଏଲାନ। ହଁ, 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 ଯେନ୍ ଯେନ୍ଟା ହେଲା କହି। ଯେନ୍ତା ଲିଷ୍ଟ ଦେଇଛେ, କାଣା କହେବୁ କହ? ହଁ, ହଁ। ଇ ବେଗ୍ ଭିତରେ ଭରିଛେ। ପଇସା ଦେଇଛନ୍ ତ? ଦେଇଛେ ବୋ। ହଁ, ହଁ, ହଁ। ଆଡଜଷ୍ଟ କରି କରି ଆନମି ବୋଲୁଛେ। କାଁ ଅସୁବିଧା ହେଲା? ପଇସା ଦେବୁ, ଘିନି ଆନବୁ, ଆର୍ କାଣା ଅସୁବିଧା ଯେ ହେଲା? ଶୁନ୍ ତ, ଯଦି ଟିକେ ମହରଗ ହେଇଗଲେ ନେ କେଁ, ହଁ। ଭଡ୍ଡୋ କରି ଗିନା ଖବଡ଼େଇ ଦଉଛେ ବୋ। ହଁ। ହଁ। ହଁ, ର। ବସ୍। ହଁ, କହ। ମେହେଜି ମାନେ ହଉଛନ୍, ହଁ, ଶସ୍ତା ଖିଆ। ହେ କି ନି? ହଁ ବୋ। ତୁଇ ଜାଣା ଘିନବୁ, ତାକୁ ଯଦି ଶସ୍ତା ଯଦି ହେଇଥିବା ବେଲେ, ମେହେଜିର ମନ କହେସି। ହଁ ତ। ଜାନଲୁ? ହଁ। ତୁଇ ଯଦି କାକା ମୁଗ୍ ମୁଗା ଘିନବୁ ତ? ହଁ, ମୁଗ୍ ଘିନମି। ମୁଗ୍ 60 ଟଙ୍କା ହେଇଥିବା କି ନି? ହଁ। ତୁଇ 50 ବୋଲବୁ ମେହେଜିନୁ। 50 ବୋଲମି। ମୋର୍ କଥା ବୁଝ। ବାଇଗନ୍ 20 ହେଇଥିବା? ହଁ। 15 ବୋଲବୁ। ବାଇଗନ୍ 20 କେ 15 ବୋଲମି। ଯଦି ମାଖନ୍ ଯଦି 30 ଟଙ୍କାରେ ଗୁଟେ ଦେଖଲୁ କି ନି? ହଁ। ସାଥି 10 ଟଙ୍କା ବୋଲବୁ। 10 ଟଙ୍କା ବୋଲମି। ହଁ। ହଁ। ପାତରଘଣ୍ଟା ଯଦି 25 ହେଇଥିବା, ହଁ, ତୁଇ 15 କି 20 ଏନ୍ତା ରଖବୁ। ହଁ। ତୁଇ ସେନୁ ଦେବୁ 20। ହେନୁ ଦେମି 20। ଦେବୁ 25, ଯେତେଟା ସେତେ ଦେବୁ। କିନ୍ତୁ ମେହେଜିନୁ 5 ଟଙ୍କା, 2 ଟଙ୍କା, 3 ଟଙ୍କା କମେଇଥିବୁ। ବେଲେ ମୋର୍ ହାତୁ ସବୁ ପଏସା ଭରମି ନି କେଁ? ହଁ, ମଦ ଟିକେ ନାଇଁ ପିଇବୁ ପଛକର, କମ୍ କମ୍ ଯଦି କରି ନେବୁ ବେଲେ ନି କେଁ, ତୋର୍ ମେହେଜି ବି ଉଷ ଦେବା। ମାଡ଼ଖିଆନୁ ତ୍ରାହିଟା ପାଇଯିମି ବଲ୍ ନି କେଁ? ହଁ ବୋ। ଏନ୍ତି କି ସଂସାର। ଭଲ୍, ଭଲ୍ ବୁଦ୍ଧିଟେ ଦେଲୁ ଦାଦା। ହଁ, ଆମେ ପୁରା ଅଭିଜ୍ଞତା। ଆଜ୍ ଟିକେ ମାରନୁ ଉଧାର ପାଇଯିମି ଲେକେନ୍ ଲାଗୁଛେ। 5 ବରଷ ହେଲା ନ ମୁଇଁ ବି ମୋର୍ ଦାଦା ମାନକୁ ଗୁଟେ କଥା ପଚରେ। ହେ ମଦ ଟିକେ ପିସି ବୋଲି ମାର୍ ଟିକେ ସହି ପାରସି ବୋ। ହଁ, ଦେଖ, ହଁ। ଯିବୁ, ସବୁ ରେଟ୍ କମ୍, ତୁଇ ଠିକ୍ ରେଟ୍ ରେ ଘିନବୁ। ହଁ। କିନ୍ତୁ ଘରେ କିନ୍ତୁ 5-10 କମେଇ କରି କହେବୁ। ହଁ ବୋ ଦାଦା, ହଁ, ଠିକ୍ କହେଲୁ। ପ୍ଲାନଟା ଯଦି କାମ୍ ନା ଦେଲା ମତେ କହେ। ବେଲେ ଆସଲେ ତୁମର ପାଲି ଆଏ ବୋ। ହଁ, ଓ, ମଦ ପିଆବେ କେଁ? ହଁ, ଯିମା ବୋ, ସବୁଦିନେ ତୁମେ ପିଉଛ, ଇମାନଙ୍କରଟା ବି ନାଇଁ ହେଲେ ହେବା କେଁ? ହଁ, ହଁ, ହଁ। ହେଲା, ଯାଉଛେଁ ମୁଇଁ। ହଁ, ଶସ୍ତା ମହଙ୍ଗା କହେବୁ ରେ। ହଁ। ଦେଖ, ଏନ୍ତା କରବୁ ଦେ। ଇଟା କିଏ ଭାଙ୍ଗଲା ରେ ବୁଆ ଇଟା? ମୋର୍ ଛୁଆ ନାଇଁ ନ, ବାହାରର୍ ଛୁଆ ମୋର୍ ଛୁଆ ହେଇକରି ଭାଙ୍ଗି ଦଉଛନ୍। ଦେଖ, 5-10 କମେଇ କରି କହେବୁ। ର ବୋ, ଦେଖ। ଏ ବୁଆ, ଏନ୍ତେ ଯିମି ବୋ, କାଁ କରବୁ କହ? ହଁ, ଯା। ଠିକ୍ ଅଛି, ଯା। ଏ ବୁଆ, ର, ର, ର। ବ୍ରେକ୍ ବି ନାଇଁ ଧରବାର୍ ରେ ବୁଆ, ଇ କେନ୍ତା ସାଇକେଲ ଟେ ଯେ। ଆଜ୍ ର ମାଝି ଶସ୍ତା ବୋଲୁଥିଲା, ପିଇ ବି ନା ପାରଲି। ଶସ୍ତା ବତାମି ଆଜ୍ କେନ୍ତା ଶସ୍ତା ହେଇଛେ ଯେ। ବସି ବି ନା ହୁଏ ଇଟା। ସାଇକେଲ ଟେ ଇଟା ଦେଇଛେ କି କାଏଁଟା ଦେଇଛେ ହେ ଶଶୁର ଯେ। ଚକା ବି ତାର ପେଚିଂ ହେଇଯାଉଛେ, ଦେଖ ତ ବୁଆ ତାର ପମ୍ପ। ଏଇ, କାହିଁ ଗଲୁ ରେ? ଚାଟ୍ ବାଟ୍ ମେଲା କରିଦେଇଛୁ ଯେ। ଏଇ! କାଁ ହେଲା ଯେ ଏନ୍ତା ରଡୁଛ? କାଁ ହେଲା ଯେ ଚାଟ୍ ବାଟ୍ ମେଲା କରିଦେଇଛୁ? କୁକୁର କୁକୁରା ନାଇଁ ଢୁକି ଯା। ଆଉ କଟା କବାଟ ବନ୍ଦ କରିକରି ଘର ଭିତରେ ଥିମି? କବାଟ ବନ୍ଦ କରି କରି ଭର। ଆନଲ? ହଁ, ଆନଲି ସବୁ। ପାତଲଘଣ୍ଟା? ଆନଲି। କେତେ ଟଙ୍କା ଦେଇଛ କହ? ଆନଲ କି ନି ଆନଲ ନି ପଚରାବାର। 3 ଟଙ୍କା ରେ, 3 ଟଙ୍କା। 4 ଟଙ୍କା। ମୁଗ ଡାଲ? 20 ଟଙ୍କା। ଝୁରି? 40 ଟଙ୍କା। ମସଲା? ମସଲା? 4 ଆନା 8 ଆନା ହେନ୍ତା ତ। ଆଲୁ? ଆଲୁ କହେଲି ଯେ 4 ଟଙ୍କା ବୋଲି। ଗାଡ଼ ଶୁଆ ତୋତେ କିଏ ଦେଲା ରେ ଏତ୍କି କମ୍ ରେଟ୍ ରେ? ଏ ଶସ୍ତା ଥି ଆନଲେ ବି ଇଟା କରବୁ ତୁଇ ଏନ୍ତା କର୍ମ। ମାନୁଛୁ ମତେ, ତୋର ଶଶୁର ନ ଦୁକାନ ଦେଇଥିଲା, ତୁଇ ଏତେ ଶସ୍ତାରେ ଆନଲୁ? ମରି ଗଲି ଗୋ ବୁଆ, ଠକ୍। ଏ, ର, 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 ର। ଏ ବୁଆ, ରହ ରେ, ରହ, ମାର। ରହ, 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 ରହ। ଏ ମା, ରହ, ରହ। ଏ ବୁଆ, ପଡ଼ି ଯା ରେ, ତୁଇ ପଡ଼ି ଯା, ରହ, ପଛେ ପିଟବୁ ତୁଇ। ରହ ରେ, ରହ, ଏ ବୁଆ, ରହ, ରହ, ଏ ମା, ମରି ଗଲି ଗୋ ବୁଆ, ଇ ଲୁଙ୍ଗି ବି ଖୁଲି ଗଲାନ। ଏ ରହ ରେ, ଥା ରେ ମା।